ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର, ପହଲା ମୁଖିଆ ଖବର। ପ୍ରଧାନମନ୍ତ୍ରୀଙ୍କର ଆହ୍ୱାନ ଥି ଆଏଜ୍ ସାରା ଦେଶେ ସ୍ୱଚ୍ଛତା ହିଁ ସେବା ଅଭିଯାନ ହେଇଛେ ଗୁଟେ ଘଣ୍ଟା ଶ୍ରମଦାନ କାର୍ଯ୍ୟକ୍ରମ। ରାଜ୍ୟସ୍ତରୀୟ ସ୍ୱଚ୍ଛତା ହିଁ ସେବା କାର୍ଯ୍ୟକ୍ରମ ଥି ଯୋଗ ଦେଲେ ମୁଖ୍ୟମନ୍ତ୍ରୀ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଝାରସୁଗୁଡ଼ା ଗସ୍ତକେ ନେଇକିରି ସ୍ଥିତି ଅନୁଧ୍ୟାନ କଲେ ମୁଖ୍ୟମନ୍ତ୍ରୀ। ଡିଆରଡିଓ ତରଫୁ ଅଗ୍ନି ପ୍ରାଇମ୍ ବ୍ୟାଲିଷ୍ଟିକ୍ କ୍ଷେପଣାସ୍ତ୍ରର ହେଲା ସଫଲ ଉତ୍କ୍ଷେପଣ। ଆଉର୍ ସୁନ୍ଦରଗଡ଼ ଜିଲ୍ଲା କୋଇଡ଼ାନ ସଡ଼କ ଦୁର୍ଘଟଣା ଥି ସାତ ଝନକର ଗଲା ଜୀବନ। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଆହ୍ୱାନ ଥି ଦେଶକେ ସଫା ରଖବାର୍ ଲାଗି ଆଏଜ୍ ସ୍ୱଚ୍ଛତା ହିଁ ସେବା ଅଭିଯାନ ଥି ସାରା ଦେଶେ ଗୁଟେ ଘଣ୍ଟା ଶ୍ରମଦାନ କାର୍ଯ୍ୟକ୍ରମ ହେଇଯାଇଛେ। ସକାଲର 8 ବଜେନୁ ଇ ଅଭିଯାନ ଥି ରାଜ୍ୟର ଭିନ୍ ଭିନ୍ ଜାଗାନ ସଫେଇ କାର୍ଯ୍ୟକ୍ରମମାନ ଆୟୋଜନ କରାଯାଇଛେ। ରାଜ୍ୟସ୍ତରୀୟ ସ୍ୱଚ୍ଛତା ହିଁ ସେବା କାର୍ଯ୍ୟକ୍ରମ ଅନ୍ତର୍ଗତ ଗଣସଫେଇ ଅଭିଯାନ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯୋଗ ଦେଇକିରି ଭୁବନେଶ୍ୱର ଲିଙ୍ଗରାଜ ମନ୍ଦିରନ ସଫେଇ କରିଛନ୍। ଏକ ଦିନ ଏକ ଘଣ୍ଟା ଏକା ସାଙ୍ଗେ ବାର୍ତ୍ତା ନେଇକିରି ଚାଲିଥିବା ଅଭିଯାନ ଥି ମୁଖ୍ୟମନ୍ତ୍ରୀଙ୍କର ସହିତେ ହଜାର ହଜାର ଲୋକ ସାମିଲ ହେଇଥିଲେ। ସ୍ୱଚ୍ଛତା ଅଭିଯାନ ଥି ରାଜ୍ୟକେ ଦେଶର ପହଲା ତିନଟା ରାଜ୍ୟ ଭିତରେ ରଖବାର୍ ଦିଗେ କାମ କରବାର୍‌କେ ଇ ଅବସରେ ମୁଖ୍ୟମନ୍ତ୍ରୀ ଆହ୍ୱାନ ଦେଇଛନ୍। ଇତାର ସହିତେ ଏକ ପେଡ଼ ମା କେ ନାମ 2 ନମ୍ବର ଖେପେ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ଲିଙ୍ଗରାଜ ମନ୍ଦିର ପାଖର ଦେବୀ ପାଦହରା ପୁଷ୍କରିଣୀ ପାଖେ ଗଛ ଲଗେଇଛନ୍। ସୁବର୍ଣ୍ଣପୁର ଜିଲ୍ଲା ଆଉ ପୌର ପ୍ରଶାସନ ତରଫୁ ଜିଲ୍ଲାର ପ୍ରମୁଖ ଶୈବପୀଠ ସୁବର୍ଣ୍ଣମେରୁ ମନ୍ଦିରନ ସଫେଇ କରାଯାଇଥିଲା। ଜିଲ୍ଲାପାଳ ନୃପରାଜ ସାହୁଙ୍କର ନେତୃତ୍ୱ ଥି 50ନୁ ଏତକା ସ୍ୱେଚ୍ଛାସେବୀ ଆଉ ସଫେଇ କର୍ମୀ ଇଥି ସାମିଲ ହେଇଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ବିଜ୍ଞପିତ ଅଞ୍ଚଳ ତରଫୁ ସହରୀ ଆରୋଗ୍ୟ ପରିସରନ ସଫେଇ କାର୍ଯ୍ୟକ୍ରମ ହେଇଯାଇଛେ। ଇ ଅବସରେ ସ୍ୱଚ୍ଛ ସାଥୀଙ୍କର ମାହାଲିଆ ସ୍ୱାସ୍ଥ୍ୟ ପରୀକ୍ଷା କରାଯାଇଛେ। କାର୍ଯ୍ୟକ୍ରମ ଥି ନିର୍ବାହୀ ଅଧିକାରୀ ଯୋଗ ଦେଇକିରି ସଭେ ନିଜର ନିଜର ଇଲାକାନ ସ୍ୱଚ୍ଛତା ଲାଗି ଗୁଟେ ଘଣ୍ଟା ସମୟ ଦେବାର୍‌କେ ଆହ୍ୱାନ ଦେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଗସ୍ତକେ ନେଇକିରି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ଝାରସୁଗୁଡ଼ା ପହଞ୍ଚିକିରି ସ୍ଥିତିର ଅନୁଧ୍ୟାନ କରିଛନ୍। ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ସ୍ୱତନ୍ତ୍ର ବିମାନ ଥି ଝାରସୁଗୁଡ଼ା ବିମାନ ବନ୍ଦରନୁ ପହଞ୍ଚିକିରି ପଣ୍ଡ୍ରିପଥର ଠାନେ ଥିବା ଦଲୀୟ କାର୍ଯ୍ୟାଳୟନ ଦଲୀୟ ନେତାମାନଙ୍କର ସଙ୍ଗେ ପ୍ରଧାନମନ୍ତ୍ରୀଙ୍କର ଗସ୍ତ ବାବଦେ ଆଲୋଚନା କରିଥିଲେ। ତାର ଉତ୍ତରୁ ଶ୍ରୀ ମାଝୀ ପ୍ରଧାନମନ୍ତ୍ରୀଙ୍କର ସଭା ଜାଗା ଅମଲିପାଲିକେ ଯାଇକିରି ସ୍ଥିତିର ଅନୁଧ୍ୟାନ କରିଛନ୍। ସେଆଡ଼େ ପୁଲିସ ମହାନିର୍ଦ୍ଦେଶକ ୱାଇବି ଖୁରାନିଆ ଭିଲ୍ ଆଏଜ୍ ସଭା ଜାଗାକେ ଯାଇକିରି ସୁରକ୍ଷା ସ୍ଥିତିର ଯାଞ୍ଚ କରିଛନ୍। ବିମାନ ବନ୍ଦରନୁ ସଭା ଜାଗା ତକ୍ ସବୁଆଡ଼େ ସୁରକ୍ଷା ବ୍ୟବସ୍ଥା ଯାଞ୍ଚ କରିଛନ୍। ଇ ଅବସରେ ଝାରସୁଗୁଡ଼ା, ବରଗଡ଼, ସୁବର୍ଣ୍ଣପୁର ଆରକ୍ଷୀ ଅଧୀକ୍ଷକଙ୍କର ସାଙ୍ଗେ ବରିଷ୍ଠ ପୁଲିସ ଅଧିକାରୀମାନେ ଉପସ୍ଥିତ ଥିଲେ। ସୂଚନା ଅନୁସାରେ ଆଏବା 27 ତାରିଖ ଦିନ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଝାରସୁଗୁଡ଼ା ଅମଲିପାଲି ଠାନେ ହେବାର୍‌କେ ଥିବା ଯୁବ ସମାବେଶ ଥି ଯୋଗ ଦେବେ। ଇ ଅବସରେ ପ୍ରଧାନମନ୍ତ୍ରୀ ବହୁତଟେ ଗୁରୁତ୍ୱପୂର୍ଣ୍ଣ ପ୍ରକଳ୍ପର ଉଦ୍ଘାଟନ କରବାର କାର୍ଯ୍ୟସୂଚୀ ରହିଛେ। ରାଇଜେ କଚରାନୁ କୁଇଲା ଆର୍ ଶକ୍ତି ଉତ୍ପାଦନ କରାଯିବା ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱର ଠାନେ ହେଇଥିବା ସ୍ୱଚ୍ଛତା ହିଁ ସେବା କାର୍ଯ୍ୟକ୍ରମ ଥି ଯୋଗ ଦେଇକିରି ଶ୍ରୀ ମାଝୀ କହିଛନ୍, ଭୁବନେଶ୍ୱର ମହାନଗର ନିଗମନୁ ଫି ଦିନ 800 ଟନ୍ କଚରା ବାହାରୁଛେ। ଇତାକେ ଭିନ୍ ଭିନ୍ ହିସାବେ ପ୍ରକ୍ରିୟାକରଣ କରବାର୍ ଲାଗି ଖାସ୍ ଭାବେ ସ୍ୱୟଂ ସହାୟକ ଗୋଷ୍ଠୀର ମହିଳାମାନକୁ ତାଲିମ ଦିଆଯାଉଛେ। ଭୁବନେଶ୍ୱରନ ଆଏବା ଦିନେ ଆବର୍ଜନାନୁ ଶକ୍ତି, ବାୟୋଗ୍ୟାସ୍ କମ୍ପୋଷ୍ଟିଂ ଆର୍ କଚରାନୁ କୁଇଲା ପ୍ଲାଣ୍ଟ ଲାଗି ଯୋଜନା ତିଆର କରାଯାଇଛେ। ଭୁବନେଶ୍ୱର, କଟକ, ପୁରୀ, ଜଟଣୀ ବାଗିର୍ ପ୍ରମୁଖ ସହରନୁ ବାହାରୁଥିବା କଚରାକେ ଗୁଟେ ଜାଗାକେ ଅନାଯାଇକିରି ଶକ୍ତି ଉତ୍ପାଦନ କରାଯିବାର ଲକ୍ଷ୍ୟ ରଖାଯାଇଛେ। ଦେଶର ପରୋକ୍ଷ ଟିକସ ବ୍ୟବସ୍ଥାକେ ସରଲ କରବାର୍ ଦିଗେ ଆଏବା ପିଢ଼ି ଜିଏସଟି ସଂସ୍କାର ଗୁଟେ ଗୁରୁତ୍ୱପୂର୍ଣ୍ଣ ପଦକ୍ଷେପ। ଇ ମାସ 22 ତାରିଖନୁ ଲାଗୁ ହେଇଥିବା ସଂଶୋଧିତ ଜିଏସଟି ହାର ଲାଗି ଏଛେନ୍ ଲୋକକୁ ସୁବିଧା ମିଲୁଛେ। ନୂଆ ଜିଏସଟି ସଂସ୍କାର ଥି ଆଗନୁ ଥିବା ଚାର୍ ଥାକିଆ 5, 12, 18, 28% ଟିକସ ହାରକେ ବଦଲେଇକିରି ଦୁଇ ଥାକିଆ 5 ଆର୍ 18% ଜିଏସଟି ଲାଗୁ କରାଯାଇଛେ। ଭିନ୍ ଭିନ୍ ଦରବର ଟିକସ ଦର କମା ଯାଇଥିବାନୁ ଲୋକକୁ ବହୁତଟେ ଲାଭ ହେଉଛେ। ଏଛିନି ଜିଏସଟି ସଂସ୍କାର ଥି ସରକାର ହସ୍ତଶିଳ୍ପ ଦରବ ଉପରେ 7% ଟିକସ କମ୍ କରିଛନ୍। ହସ୍ତଶିଳ୍ପ ଦରବମାନକର ଉପରେ ଆଘନୁ 12% ଟିକସ ଲାଗୁ କରାଯାଇଥିଲା। ଇହାଦେ ଇଟା 5%କେ କମିଛେ। କାଠ, ପଥର ଆଉ ଧାତୁ ତିଆରି ମୂର୍ତ୍ତି ଆର୍ ହାତ ତିଆରି ମହମବତୀ, ରନ୍ଧା ଦରବ, ମାଟି ତିଆରି ଟେରାକୋଟା ବାଗିର୍ ଦରବ ଉପରେ ଭିଲ୍ ଟିକସ କମ୍ କରାଯାଇଛେ। ଦଶହରା ଛୁଟି ସମୟ ଥି ଓଡ଼ିଶା ହାଇକୋର୍ଟ 3 ଦିନ ଚାଲବା ବୋଲି ଜଣାପଡ଼ିଛେ। ଇ ମାସର 29 ତାରିଖ ଆଉ ଅକ୍ଟୋବର 1 ଆର୍ 6 ତାରିଖ ହାଇକୋର୍ଟର ଅବକାଶ ଅଦାଲତ ଚାଲବା ବୋଲି ଜଣାପଡ଼ିଛେ। ବିଶିଷ୍ଟ ରାଜନେତା, ଦାର୍ଶନିକ ଆଉ ଜନନାୟକ ପଣ୍ଡିତ ଦୀନଦୟାଲ ଉପାଧ୍ୟାୟଙ୍କର 110 ନମ୍ବର ଜୟନ୍ତୀ ଆଜ୍ ସାରା ଦେଶେ ପାଳନ କରାଯାଇଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଦୀନଦୟାଲ ଉପାଧ୍ୟାୟଙ୍କର ଜୟନ୍ତୀ ଅବସରେ ଶ୍ରଦ୍ଧାଞ୍ଜଳି ଜନେଇକରି ତାଙ୍କର ଜାତୀୟତାବାଦୀ ଚିନ୍ତାଧାରା ଆଉ ଅନ୍ତ୍ୟୋଦୟ ନୀତି ଦେଶକେ ସମୃଦ୍ଧିର ବାଟକେ ନେଇଛେ ବୋଲି କହିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଭିଲ୍ ଜୟନ୍ତୀ ଅବସରେ ତାଙ୍କୁ ଶ୍ରଦ୍ଧାଞ୍ଜଳି ଜନେଇଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଭାରତୀୟ ପ୍ରତିରକ୍ଷା ଗବେଷଣା ଓ ବିକାଶ ସଂଗଠନ, ଡିଆରଡିଓ ତରଫୁ ଆଏଜ୍ ଦେଶର ପହେଲା ରେଲ୍ ମୋବାଇଲ ଲଞ୍ଚର ସିଷ୍ଟମନୁ ମଧ୍ୟମ ଦୂରଗାମୀ ଅଗ୍ନି ପ୍ରାଇମ୍ ବ୍ୟାଲିଷ୍ଟିକ୍ କ୍ଷେପଣାସ୍ତ୍ର ସଫଲ ଉତ୍କ୍ଷେପଣ କରାଯାଇଛେ। 2000 କିଲୋମିଟର ଲକ୍ଷ୍ୟଭେଦ କରିପାରୁଥିବା ଇ ଆଏବା ପିଢ଼ିର କ୍ଷେପଣାସ୍ତ୍ରର ସଠିକ୍, ଗତିଶୀଲ ଆଉ ପ୍ରତିରୋଧକ କ୍ଷମତା କେତେନି କେତେ ରହିଛେ। ଦୁରିଆ ଲକ୍ଷ୍ୟଭେଦୀ ଆଣବିକ କ୍ଷେପଣାସ୍ତ୍ରକେ ବହୁତ ଦୁରିଆନୁ ଆୟତ୍ତ କରବାର ସହିତେ ଲକ୍ଷ୍ୟସ୍ଥଲକେ ସଠିକ୍ ଭାବେ ଟାର୍ଗେଟ କରିପାରବା। ଇ କ୍ଷେପଣାସ୍ତ୍ର ଅତକା ଓଜନ ବୁହି ପାରୁଥିବାନୁ ଅଗ୍ନି-1 ଜାଗାନ ଇତାକେ ବ୍ୟବହାର କରାଯାଇ ପାରବା ବୋଲି ଜଣାପଡ଼ିଛେ। ଇ ସଫଳତା ଲାଗି ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂ ଡିଆରଡିଓକେ ଶୁଭେଚ୍ଛା ଜନେଇଛନ୍। କେନ୍ଦ୍ର ସରକାର ସେବା ଆଉ ସୁଶାସନ ଆର୍ ଜନସେବା ଆଉ ସୁଶାସନ ମନ୍ତ୍ର ଥି ପରିଚାଲିତ ହେଇକରି ସାଧାରଣ ଲୋକଙ୍କର କଲ୍ୟାଣ ଲାଗି ଭିନ୍ ଭିନ୍ ପଦକ୍ଷେପ ନେଉଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱ ଥି ସରକାର ପରିବର୍ତ୍ତନ ଆଉ ପ୍ରଗତିର ଶାସନ ବ୍ୟବସ୍ଥା ଆନବାର୍ ଲାଗି ସବୁବେଲେ ଚେଷ୍ଟା କରୁଛନ୍। ଆମର ଖାସ୍ ଧାରାବାହିକ ସେବା ପର୍ବ ଥି ଆଏଜ୍ ଜାନମା, କେନ୍ଦ୍ର ସରକାର ପ୍ରତିରକ୍ଷା କ୍ଷେତ୍ର ଥି ଉତ୍ପାଦନକେ କେନ୍ତା କରି ବରକସ୍ କରିକରି ଦେଶକେ ଆତ୍ମନିର୍ଭର କରବାର ସହିତେ ବିଶ୍ୱ ପ୍ରତିରକ୍ଷା ବଜାରନ ଭାରତକେ ଗୁଟେ ଶକ୍ତି ଭାବେ ପ୍ରତିଷ୍ଠା କରିଥିବାର ବାବଦେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଶାସନ ସମିଆଥି 2024-25 ପଛରେ ସବୁନୁ ଜହ 1,50,000 କୋଟି ଟଙ୍କାନୁ ଅଏତ୍କା ଦାମର ପ୍ରତିରକ୍ଷା ଦରବ ଉତ୍ପାଦନ କରାଯାଇଛି। 2014-15 ବଛରେ ଦେଶେ ହେଇଥିବା ପ୍ରତିରକ୍ଷା ଉତ୍ପାଦନର ଇଟା ତିନ୍ ଗୁଣାନୁ ଅଏତ୍କା ଏ। ପ୍ରତିରକ୍ଷା ଉତ୍ପାଦନ କ୍ଷେତ୍ରଥି ସରକାରୀ ଆଉ ବେସରକାରୀ ଉଦ୍ୟୋଗ ଧାରାବାହିକ ବିକାଶ ହାସଲ କରିଛନ୍। ଗଲା 10 ବଛର ଭିତରେ ସରକାରଙ୍କର ତରଫୁ ନିଆଯାଇଥିବା ଭିନ୍ ଭିନ୍ ପଦକ୍ଷେପ ଲାଗି ଇଟା ସମ୍ଭବ ହେଇପାରିଛି। ଦେଶର ଜାତୀୟ ସୁରକ୍ଷାଥି ମେକ୍ ଇନ୍ ଇଣ୍ଡିଆ ଗୁରୁତ୍ୱପୂର୍ଣ୍ଣ ଭୂମିକା ନେଇଛି। ପାକିସ୍ତାନ ଅଧିକୃତ କାଶ୍ମୀର ଆଉ ପାକିସ୍ତାନଥି ସନ୍ତ୍ରାସବାଦୀ କାର୍ଯ୍ୟକଳାପକେ ଦମନ କରବାର କ୍ଷେତ୍ରଥି ଅପରେସନ ସିନ୍ଦୂର ସମିଆଥି ଇଟା ପ୍ରତିଫଳିତ ହେଇଛି। कि लक्ष्य तक पहुंचने के लिए जैसे ही हम पहला कदम उठाते हैं, रास्ते अपने आप बनते चले जाते हैं। भारत में डिफेंस मैन्युफैक्चरिंग इकोसिस्टम नई ऊंचाइयां छू रहा है। 10 साल पहले अगर हमने ठोस कदम नहीं उठाए होते, तो आज इस मंजिल पर पहुंचना असंभव ही था। तब तो कोई ये कल्पना भी नहीं कर पाता था कि भारत में इतने बड़े पैमाने पर डिफेंस मैन्युफैक्चरिंग हो सकती है। ପ୍ରତିରକ୍ଷା ଉତ୍ପାଦନ କ୍ଷେତ୍ରଥି ଦେଶୀୟ ଜ୍ଞାନକୌଶଳ ଆଉ ବଳିଷ୍ଠ ନୀତି ଲାଗି ଭାରତ ଇ କ୍ଷେତ୍ରଥି ଆତ୍ମନିର୍ଭରଶୀଳ ହେବାର ସହିତେ ବିଶ୍ୱସ୍ତରୀୟ ଗୁଣମାନ ହାସଲ କରିଛି। ଆକାଶବାଣୀ ସମ୍ବଲପୁର ସମ୍ବାଦ ବିଭାଗ ତରଫୁ ବିସ୍ମିତା ପ୍ରଧାନ। ସୁନ୍ଦରଗଡ଼ ଜିଲ୍ଲା କୋଇଡ଼ାଠାନେ କେ ବଲାଙ୍ଗ ଜାତୀୟ ରାଜପଥ 520 ନ ଗୁଟେ ଯାତ୍ରୀବାହୀ ବସ୍କେ ଟ୍ରକ୍ ଧକ୍କା ଦେବାନୁ ସାତ ଝନକର୍ ଜୀବନ ଯାଇଛେ। ଇଥି 20ନୁ ଅଏତ୍କା ଲୋକ୍ ଜବର ଜଖମ ହେଇଛନ୍। ଜଖମୀମାନକୁ ରାଉରକେଲା ସରକାରୀ ଡାକ୍ତରଖାନାନ ଭର୍ତ୍ତି କରାଯାଇଛେ। ରାଉରକେଲାନୁ ଆସୁଥିବା ଯାତ୍ରୀବାହୀ ବସ୍ ରାସ୍ତା ଜାମ୍ ହେବାନୁ ଭୁଲ୍ ରାସ୍ତାଥି ଯାଉଥିଲା। ଇ ସମିଆଥି ସାମ୍ନାନୁ ଆସୁଥିବା ଟ୍ରକ୍ ତାକେ ଧକ୍କା ଦେଇଥିଲା। ଭାରତ ସରକାରଙ୍କ ତରଫୁ ଭିନ୍ ଭିନ୍ ଛାତ୍ରଛାତ୍ରୀ ଆଉ ଜୁଆନ ପିଲା ଟୁକେଲମାନକୁ ସାମିଲ କରବାର ଲକ୍ଷ୍ୟଥି ବୌଦ୍ଧ ଜିଲ୍ଲା ଷ୍ଟାଡିୟମ ଠାନେ ସାଂସଦ କ୍ରୀଡ଼ା ମହୋତ୍ସବ ଉଦ୍ଘାଟିତ ହେଇଯାଇଛେ। କନ୍ଧମାଲ ସାଂସଦ ସୁକାନ୍ତ କୁମାର ପାଣିଗ୍ରାହୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ମହୋତ୍ସବକେ ଉଦ୍ଘାଟନ କରିଛନ୍। ଦେବଗଡ଼ ଜିଲ୍ଲାପାଳଙ୍କ କାର୍ଯ୍ୟାଳୟନ ଜିଲ୍ଲାସ୍ତରୀୟ ମାସିକ ସମୀକ୍ଷା ବୈଠକ ହେଇଯାଇଛି। ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁଙ୍କର ଅଧ୍ୟକ୍ଷତାଥି ହେଇଥିବା ବୈଠକଥି ଜିଲ୍ଲା ପରିଷଦ ଅଧ୍ୟକ୍ଷ କୌଶିକ କୁମାର ପ୍ରଧାନ, ଆରକ୍ଷୀ ଅଧୀକ୍ଷକ ଅନିଲ ମିଶ୍ର ଯୋଗ ଦେଇକରି ଜିଲ୍ଲାନ ରାସ୍ତା ଦୁର୍ଘଟଣା କେନ୍ତା କରି ଆୟତ୍ତ କରାଯାଇ ପାରବା ସେ ବାବଦେ ଜୋର ଦେଇଥିଲେ। ଦେବଗଡ଼ ବାଲିରୋଇ କୃଷି ବିଭାଗ ସମ୍ମିଳନୀ କକ୍ଷନ ବିଶ୍ୱ ଜଳାନ୍ତକ ଦିବସ ପାଲିତ ହେଇଯାଇଛେ। କାର୍ଯ୍ୟକ୍ରମଥି ଅତିରିକ୍ତ ଜିଲ୍ଲାପାଳ ରେବେକା ବିଲୁଙ୍ଗ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ରେବିସ୍ ରୋଗ ପ୍ରତିରୋଧ ବାବଦେ ଆଲୋଚନା କରିଥିଲେ। ଜୀବଜନ୍ତୁମାନଙ୍କର ଜରିଏ ଇ ରୋଗ ମୁନୁଷମାନଙ୍କର ନିକେ ପହଞ୍ଚିସି, ହେଥିର୍ଲାଗି ଇତାକେ ଆୟତ୍ତ କରବାର ଅତି ଜରୁରୀ ଆଏ ବୋଲି ଅତିଥିମାନେ କହିଛନ୍। କେନ୍ଦ୍ରୀୟ ବଙ୍ଗୋପସାଗରନ ଆଏଜ୍ ଫେର୍ ଗୁଟେ ଲଘୁଚାପ କ୍ଷେତ୍ର ସୃଷ୍ଟି ହେଇଛେ। ଇଟା ଆଏବା କାଏଲ୍ ଘନୀଭୂତ ହେଇକରି ଅବପାତ ହେଇପାରେ। ଶନିବାର ତକ୍ ଦକ୍ଷିଣ ଓଡ଼ିଶା ଆଉ ଉତ୍ତର ଆନ୍ଧ୍ରପ୍ରଦେଶ ଦେଇକରି ଇ ଲଘୁଚାପ କ୍ଷେତ୍ର ପାର କରବା। ଇତାର ବଲେ ଆଏଜଠାନୁ ପଶ୍ଚିମ ଓଡ଼ିଶା ସହିତେ ସାରା ରାଏଜ୍ୟେ ଅତି ଜବର ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ଅବପାତ ବର୍ଷାକେ ନେଇକରି ସ୍ୱତନ୍ତ୍ର ରିଲିଫ କମିଶନର ଆଏଜ୍ ସମୀକ୍ଷା କରିଛନ୍। ବର୍ଷାକେ ନେଇକରି ସତର୍କ ରହେବାର୍ ଲାଗି 18ଟା ଜିଲ୍ଲାର ଜିଲ୍ଲାପାଳମାନକୁ ପରାମର୍ଶ ଦେଇଛନ୍। ସମ୍ଭାବ୍ୟ ବନ୍ୟା ପରିସ୍ଥିତିକେ ନେଇକରି ଜିଲ୍ଲାପାଳମାନଙ୍କର ପରିସ୍ଥିତି ବାବଦେ ଭିଡିଓ କନଫରେନ୍ସିଂ ଜରିଏ ଆଲୋଚନା କରିଛନ୍। ସିଆଡ଼େ ଉପରମୁଡ଼େ ଜବର ବର୍ଷା ହେବାନୁ ହୀରାକୁଦ ଜଲଭଣ୍ଡାରନୁ ଆଏଜ୍ ଫେର୍ ଚାରଟା ଗେଟ୍ ଖୋଲାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ପ୍ରଧାନମନ୍ତ୍ରୀଙ୍କର ଆହ୍ୱାନ ଥି ଆଏଜ୍ ସାରା ଦେଶେ ସ୍ୱଚ୍ଛତା ହିଁ ସେବା ଅଭିଯାନ ହେଇଛେ 1 ଘଣ୍ଟା ଶ୍ରମଦାନ କାର୍ଯ୍ୟକ୍ରମ। ରାଜ୍ୟସ୍ତରୀୟ ସ୍ୱଚ୍ଛତା ହିଁ ସେବା କାର୍ଯ୍ୟକ୍ରମ ଥି ଯୋଗ ଦେଲେ ମୁଖ୍ୟମନ୍ତ୍ରୀ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଝାରସୁଗୁଡ଼ା ଗସ୍ତକେ ନେଇକରି ସ୍ଥିତିର ଅନୁଧ୍ୟାନ କଲେ ମୁଖ୍ୟମନ୍ତ୍ରୀ। ଆଉର୍ ସୁନ୍ଦରଗଡ଼ ଜିଲ୍ଲା କୋଇଡ଼ାନ ସଡ଼କ ଦୁର୍ଘଟଣା ଥି ସାତ ଝନଙ୍କର ଗଲା ଜୀବନ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।